ଗାଇସ୍, ତୁମେ ମାନେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଜୟ ମା ସମଲେଇ। ଏଛେନ୍ ଯାଉଛୁଁ ଆମେ ହାତୀ ଦେଖି। ମୋର୍ ସାଙ୍ଗଟେ ଫୋନ୍ କଲା, ତ ମୁଇଁ ଡେରି ନାଇଁ କରା, ଫଟାଫଟ୍ ଘରୁ ବାହାରି କରି ହାତୀ ଦେଖି ପଲେଇ ଆସି। ତ ଘରୁ ମୁଇଁ ଯେନ୍ତା ବାହାରି ପଡ଼ଲି ହାତୀ ଦେଖି ଯିବାର୍ ଲାଗି, ଇତାକେ ଆସିକରି ଦେଖବାର୍ କେ ପାଇଲି ଯେ ଇନୁ ଆମ୍ ଝଡୁଛି। ଦେଖି ପାରୁଥିବ। ବେଲା ହାତୀ କେନ୍ତି ଆସୁଛନ୍। ତ ଆଘେ ଆମର୍ ଗାଁର୍ ଲୋକ୍ ବହୁତ୍ ଗଲେନ, ଆମେ ପୁରା ଖୁସ୍ ହେଇଯାଉଛୁ ହାତୀ ଦେଖବାର୍ ଲାଗି। ତ ଏଛେନ୍ ବାହାରି ପଡ଼ିଛୁ ହାତୀ ଦେଖି, ତ ଡାଇରେକ୍ଟ ତମକୁ ହାତୀ ଦେଖାମୁ, ଚଲୋ। ତ ଆମେ ବହୁତ୍ ଦୂର୍ ପଲେଇ ଆଇଲୁନ ପାଖ୍କେ, ଆଉ କମ୍ ଦୂର୍ ଅଛେ ଯିବାର୍ ଲାଗି। ଇ ଜଙ୍ଗଲ ପୁରା ଭିତରକେ ଯିବାର୍ ଅଛେ। କେତେ ବଡ଼୍ ଜଙ୍ଗଲ ଦେଖୁଛ ତ, ପୁରା ଏତ୍କି ରିସ୍କ ନେଇକରି ଆମେ ଯାଉଛୁ ହାତୀ ଦେଖି। ଆମକୁ ମାଡ଼ି ମୁଡ଼ା ଦେବେ, କାଣା ହେବା ସେଟା କିଛି ତ ଡର୍ ନାଇଁ, ଲେକିନ୍ ତମକୁ ଦେଖାବାଟା ଛାଡ଼ୁ ନାଇଁ, ହେଲା। ଆଉ ଗୁଟେ କଥା, ସକାଲେ ମତେ ଟେକର୍ ମାରିଥିଲି, ଛାଡ଼ିଗଲା କଥା, କନ୍ କନ୍ ହେନ୍ ମୁଇଁ ପଡ଼ି ଯାଇଥିଲି ନ। ତ କିଛି କଥା ନାଇଁ, ଚଲବା। ତୁମର୍ ଲାଗି ଭାଇ ମୁଇଁ ଫୁଲ୍ ରିସ୍କ ନେବାର୍ ଅଛେ। ଆର୍ ନେକ୍ସଟ ଟାଇମ୍ ବାଘ ଆଇମି ବୋଲଛେ, ବାଘର ବି ଭିଡ଼ିଓ ଆନମି, ପୁରା ସିଓର ହେବା। ତ ତୁମକୁ ବି ଦେଖବାର୍ ଲାଗି ପୁରା ଜହ ହେଇଯାଉଛେ, ଆଗୁଆ ଆଗୁଆ ଯାଉଛେ। ହାତୀ ଘର୍ ଯିବା କେନ୍ତା କରବା ଯେ କିଏ ଯାଉଛେ। ଘର୍ ନାଇନ ଏଟାକି। ଆମର୍ ଗାଁଥି ବରହା ବହୁତଟେ ଅଛନ୍, ଲେକିନ୍ ମୁଇଁ ଦୁଇଥର ତିନିଥର ଦେଖିଲି ନ। ନେକ୍ସଟ ଟାଇମ୍ ତ ପୁରା ଯେତେବେଲେ ଦେଖିଥିଲି ନା, ପୁରା ଡରି ଯାଇଥିଲି ନ। କାଏଁ ଯେ ବେଲେ ମୁଇଁ ଝାଡ଼ା ବସିଥିଲି, ମୋର୍ ପଛାଡ଼ୁ ପଲେଇଗଲା। ଆର୍ ସେ ଜାଗାଟା ହଉଛେ ସେ ଭିତରେ ଅଛେ। ଆଉ ବରହା ଜାଗା କୋନ୍ କୋନ୍ ଦେଖ, ବରହା ମାନେ କେନ୍ତା କୁଡ଼ସନ୍ ଯେ ଇଟା। ଇଟା ମୁନୁଷ୍ ନା କୁଡ଼ି, ଇଟା ସବ୍ ବରହାର ଚୋଟା। ଏଡ଼େ ବଡ଼୍ ଜଙ୍ଗଲ ଭିତରେ ହାତୀ, ବରହା, ବାଘ, ଭାଲୁ ସବୁ ଅଛନ୍। ବାଘ ବି ନେକ୍ସଟ ଟାଇମ୍ ଦେଖାମି। ବ୍ଲଗ୍ ତ ମୁଇଁ ଆଗ ନାଇଁ ବନଉଥେ, ଏଥର ବନେଇ ବସିଛେଁ ବେଲେ ସବୁ କିଛି ପୁରା ଦେଖାମି, ହେଲା। ଆର୍ ହାତୀ ସେଟା ପାଖ୍କେ ପଲେଇ ଆସି। ତ ଅଧା ବାଟ ଆଇବାର୍ ପରେ ଦେଖବାର୍ କେ ପାଇଲୁ ଯେ କେଡ଼େ ବିରାଟ ଗଛଟେ ହାତୀ ମାନେ ଭାଙ୍ଗି ଦେଇଛନ୍। ଆର୍ ସେ ଗଛଟା ଆଜି ମୋର୍ ସାମ୍ନାତେ ଅଛେ, ଦେଖୁନ୍ କେନ୍ତା ଢଲେଇ ଦେଇଛନ୍, କେନ୍ତା କରି କାଣା ଇଟା ଯିବାର୍ ବାଟ। ଦେଖ, ଇଟା କେଡ଼େଟେ ଗଛ ଥିଲା ପୁତରେ। ଫେର୍ ବି କେଡ଼େ କେଡ଼େ ହାତୀ ହେଇଛନ୍ ଫେର୍ ବି। ଆଜି ତାର୍ ହାତ୍ କହବାର୍ ଅନୁସାରୁ ତ ମୁଇଁ ପୁରା ଜାନି ଗଲି ନ, ପୁରା ବଡ଼େ ବଡ଼େଟା ହେଇଛନ୍। ଟେକର୍ ମାରଲା ଦିନୁ ନା ମତେ ଡାଲ୍ ପତର୍ ମହା ସେନ୍ତା ଲାଗୁଛେ। ଟେକର୍ ଭିଡ଼ିଓ ନୁହେଁ ଆସେ, ଆଜ୍ ବେଲବୁଡ଼ା ଆଇବା, ଛାଡୁଛେଁ। ଆର୍ ଇ ଭିଡ଼ିଓଟା ହାତୀର କାଲ୍ ଆଇବା, ହେଲା। ତ ହାତୀ ଜାଗା ପଲେଇ ଆଇଲୁନ, ହାତୀ ଏଛେନ୍ ଦେଖେ ବସମି। ଚଲୋ, ହାତୀ ଦେଖାଏଙ୍ଗେ। ତ ଦେଖି ପାରୁଥିବ କେଡ଼େ ବଡ଼୍ ହାତୀଟେ ଯେ, ହେଦି ନାଇଁ ଜରି। ଇନ୍ତା ହାତୀ ଦେଖବାର୍ ଲାଗି ମତେ ଲାଇକ୍, କମେଣ୍ଟ, ସେୟାର କର। ଆଉ କିଛି କିଛି ନୂଆ ଜିନିଷ୍ ମାନେ ଦେଖାମି, ଯେତେ ଦିନ ତକ୍ ବଞ୍ଚିଥିମି। ତ ଦେଖିକରି ହାତୀର ଏନ୍ଜୟ କର। ତ ଭାଇ, ହାତୀ ପୁରା ଦେଖିକରି ଆଇଲୁ, ବହୁତ ଖୁସ୍ ଲାଗଲା। ତୁମେ ବି ତ ଦେଖଲ କେଡ଼େ କେଡ଼େ ବଡ଼୍ ବଡ଼୍ ହାତୀ ଥିଲେ, କେତେ ଘର୍ ଥିଲେ ଯେ ସେଟା ତ କହି ନାଇଁ ପାରୁ। ତ ଆମର୍ ଇଆଡ଼େ ହାତୀ ଗଲା ବେଲେ ଗୁଟେ ଜୋର୍ଟେ ପଡ଼୍ସି, ସେ ଜୋର୍କେ ହାତୀ ମାନେ ବି ଗାଧି ଆସନ୍। ତ ହାତୀ ମାନେ ଗାଧି ଆସନ୍ ବେଲେ ଭାଇ, ଆମେ ହାତୀ ଦେଖି ଯାଇଥିଲୁ, ପାଏନ୍ ବସୁଛେ ଜାନିଛ, ଅଷାଢ଼ ମାସ୍ ଦିନ ବେଲେ ଆମେ କିଛି ନାଇଁ ଭାବି ଆଉ ଗୁଡ଼େ ହାତେ ଟିକେ କାଦୋ ଲାଗିଛେ ବେଲେ ଆଜି ଆମର୍ ଜୋର୍ ଦେଖି ପାରୁଥିବ। ଏଛେନ୍ ଇନୁ ଗୋଡ଼୍ ହାତ୍ ଟିକେ ଧୁଇମୁ ଆଉ ଘର୍ ପଲାମୁ। ଟାଇମ୍ ବି ବହୁତ୍ ହେଇଗଲାନ, ଜବର୍ ବେଲୁ ଆସିଥିଲୁ। ଆଉ ଭିଡ଼ିଓ ଟିକେ ଆମର୍ ଗୁଟେ ଜାନା ମାନା ବ୍ୟକ୍ତି ରଥ ବୋଲସନ୍, ସେ କେନ୍ତା ଭିଡ଼ିଓ ବନାଇଛେ ଟିକେ ଦେଖି ପକ। ତ ଭିଉର ନଜାରା ଟିକେ ଦେଖିଦିଅ। ମତେ ଦେଖଲା କାମ୍ ନାଇଁ ବାଜେ, ମୁଇଁ କ୍ୟାମେରା ପଛ୍ କରି ଦଉଛେଁ, ଭିଉ ଦେଖି ପକ। Oh my God! Wow! Camera ଟିକେ ଭଲ୍ ନାଇଁ ହେବାର୍ ଗାଇସ୍। ସପୋର୍ଟ କରବ ବୋଲେ ତୁମର୍ ଭାଇ ବି ଦେଖୁନ୍ ଦେଖୁନ୍ ଆଇଫୋନ୍ 15 ପ୍ରୋ ଆନି ଆବା। अलविदा दोस्तों, फिर मिलेंगे नेक्स्ट ब्लॉग के बाद। तब तक के लिए।